ଭାଉଜ। ହଁ। ତମର ଲଗେ ଗୁଟେ ମୋର୍ କାମ୍ ଥିଲା ହୋ। କାଁ କାମ୍? କାମ୍ ବଏଲେ ମୁଇଁ ଫରେନ୍ ଯିବି ବୋଲି ଭାବୁଛେଁ। କାଁ ଯେନ୍ତି ଡିସାଇଡ୍ କଲ ଫରେନ୍ ଯିବାର୍ ଲାଗି? ଏଥି ତ କାମ୍ ଧନ୍ଦା କିଛି ନାଇଁ। ହଁ। ଆହୁରି ଆଜି ଦିନ ଯାକ, ହଁ, କାମ୍ କଲି, 40 ଟଙ୍କା ଗୁଟେ ପାଇଲି। ହଁ। ଏତେ ଘର୍ କାମ୍, ଘର୍ ଚଲସି କେଁ? ନାଇଁ, ନାଇଁ ଚଲେ। ଯେ ଡିସାଇଡ୍ କଲ ଯେ, ଠିକ୍ କଥା, ଭଲ୍ ଲାଗଲା ଯେ, ଇଂଲିଶ ଟିକେ କହି ଜାନସ କେଁ? ହଁ? ହଁ। ଇଂଲିଶ କହି ନାଇଁ ଜାନେ କି? ମୁଇଁ କହି ଜାନସି, ମୁଇଁ ପାଠ ପଢିଛେ। ହଁ। କେତେ ପଢିଛେ ଜାନଛ? ହଁ। ତିନ୍ ପଢିଛେ, ତିନ୍ ପଢବାଟାରେ ତିନ୍ ଥର ଫେଲ୍ ହେଇଛେ। ହଁ, ସେଟା ପାଇଁ ମାଷ୍ଟର ନାଇଁ କି, ମାଷ୍ଟର ମତେ ପଛ ଧାଡ଼ିରେ ନେଇକି ବସେଇଥିଲା। ହଉ, ହଉ, ହଉ। ହେନ୍ତି ହେଲେ ପଚରାବି କି କେତେଟା, କହିବ କି? ପଚାରନି ଭାଉଜ। କେତେ ଲୋକ୍ ମରା ପିଟା ହଉଛନ୍, ତାକେ ଇଂଲିଶରେ କୁହ ତ। ଅଦର ମେନ୍ is ମାରା ପିଟା। ବଢ଼ିଆ କହୁଛ, ବଢ଼ିଆ କହୁଛ। ଦେଖଲ ତ, ମୋର ଇଂଲିଶ। ଆଉ ଗୁଟେ କହୁଛେ, କେତେ ଲୋକ୍ ଛଟପଟୁଛନ୍, ସେଟାକେ କାଣା କହେସନ୍ ଇଂଲିଶ ନେ କୁହ? ଛଟପଟୁଛନ୍ ଲୋକ୍। ୱାନ୍ ମେନ୍ is ଛଟପଟ। ହଁ, ବନେ କହୁଛ, ବନେ। ୱାନ୍ ମେନ୍ is ଛଟପଟ। ହଁ, ହଁ, ହଁ। ଜାନୁଛ, ଜାନୁଛ ଯେ। ଆଉ କେତେ ଲୋକ ଗଦବଦୁଛନ୍, ସେଟାକେ ଇଂଲିଶ ନେ କୁହ। ସମବଡି is ଗଦବଦ। ବଢ଼ିଆ କହିଲ, ବଢ଼ିଆ। ଏଥର ଫରେନ୍ ଯାଇପାରବି ତ? ମତେ ଖୁସ୍ ଲାଗଲା, ଜାନୁଛ, ଜାନୁଛ। ଏଇଠି ଗୁଟେ ତମକେ ଉପହାର ଗୁଟେ ଦେବି। କେନ୍ଟା ଦେବ ଭାଉଜ? କୁହ। ଆସୁଛେ, ଆସୁଛେ। ଏ ବୁଆ, ଗୁଲାପ ଫୁଲ। ତୋର ମୁଣ୍ଡନେ ଖୋଚି ଦେବି ଗୁଲାପ ଫୁଲ, ହାୟ ରେ ଗୁଲାପ ଫୁଲ। ଧନ୍ୟବାଦ, ଧନ୍ୟବାଦ। ହଁ। ଏ ଧନ୍ୟବାଦ କେ କାଁ କହିସ ଯେ? ସେଟା ତମେ ସିନା କହିବ, ଯିବ ବୋଇଲେ ତମେ କହିବ। ଥାଙ୍କୁ, ଥାଙ୍କୁ। ହଁ, ହଁ, ଥାଙ୍କୁ। ଜାନୁଛ, ଜାନୁଛ। ଜାନୁଛ ନା? ବୁଝଲା ତ? ହଁ, ମୁଇଁ ଫରେନ୍ ଯାଇପାରବି ତ? ଯାଇପାରବ, ଯାଇପାରବ। ହେଲେ କେତେ ଟଙ୍କା ଗୁଟେ ଦେଇଥ ଭାଉଜ। ହଉ, ଦେବି, ଦେବି। ଦେବି। ଦେବି ବୋଲେ ନାଇଁ ହୁଏ। ଦେବାକେ ପଡ଼ସି। ଆଗ ଇଂଲିଶ ଶିଖ, ତାପରେ ପଇସା ଦେବି। କହିଲି କାଏଁ? ଏଡ଼େ ସୁନ୍ଦର ଇଂଲିଶ କହିଲି, ଆହୁରି ଆର୍ କେନ୍ତା କରି କହିବି? ଫଟା ଇଂଲିଶ ମାରି ଦଉଛ ଆରୁ। ଏଇଟା ମୋର୍ ଫଟା କେ ଭାଉଜ? ଆରୁ? ଏ ଭଗବାନ, ଆର୍ କେନ୍ତା କରିବି ଇଂଲିଶ? ଫଟା ଇଂଲିଶ ମାରିଲ ଆରୁ। ତ ଦେଖିଲେ ତ ଆମର ଇଂଲିଶ, ଆଉ ଫରେନ୍ ଯିବା ପାଇଁ ଯଥେଷ୍ଟ ନା ଆଉ କିଛି ଶିଖିବାକୁ ପଡ଼ିବ? ସେଇଟା ଆପଣ ମତାମତ ଦେଇକି ମୋତେ ଇଂଲିଶ ଶିଖେଇବାରେ ସାହାଯ୍ୟ କରିବେ ଆଉ ଫରେନ୍ ଯିବାରେ ସାହାଯ୍ୟ କରିବେ। ଫଟା ଇଂଲିଶରୁ ଶୁଦ୍ଧ ଇଂଲିଶ କରେଇବେ। ଆଜ୍ଞା। ହସ ଲାଗିବା ପାଇଁ ମୁଁ ଚେଷ୍ଟା କଲି, ଯଦି ବି ହସ ନ ଲାଗେ ଟିକେ ହସିଦେବେ। ଆଉ ପୁଣି ଥରେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ରହୁଛି, ନମସ୍କାର। ଏଇଟା ଗୋଟେ ପଢ଼ାଇଲା।